ଗାଇସ୍, ପୁରା ତାମାନେ ଏଟା ଦେଖିପାରୁଥିବ, ମେଘ ପୁରା ଏନ୍ତା ହେଇଛେ, ଏଟା ଦେଖିପାରୁଥିବ। କି ମକର ସାଙ୍ଗେ ବନାମୁ ଇହାଦେ, ଏଟା ଆଇଲେ ନା। ଚାଲ, ଇଞ୍ଜିନିୟର ପ୍ଲାନ୍ ହେବା ପୁରା। Hello guys, welcome back to my YouTube channel Rahul Vlogs. Rahul Vlogs ଚ୍ୟାନେଲ୍‌କେ ଆପଣମାନକେ ସବକେ ସ୍ୱାଗତ। ତ ଭାବୁଛେଁ ଗାଇସ୍, ଆପଣମାନେ ମସ୍ତ ଥିବ, ଖୁସ୍ ଥିବ। ତ ଭାଇ, ମୁଇଁ ବି ଖୁସ୍ ଅଛେଁ। ତ ଭାଇମାନେ, ଫାଇନାଲି ଦେଖିପାରୁଥିବ ମାନେ ମୌସମ ଟିକେ କେନ୍ତା ଅଛେ, ପୁରା ବାଦଲ ବାଦଲ ନଜାରା ଅଛେ, ଦେଖିପାରୁଥିବ। ତ ବର୍ଷା ହେବାର ଚାନ୍ସେସ୍ ଅଛେ, ତ ବର୍ଷା ହେତା ହେଲେ ଭଲ୍ ଲାଗତା। ତ ଫାଇନାଲି ଗାଇସ୍, ଆଉ କାଣା କର୍ମା, ବ୍ଲଗ୍ ତ ବନେଇ ନି ପାରବା ନା, ଏବେ ଟାଇମ୍ ବି ନି ମିଲବାର, ଆଗ ଟାଇମ୍ ମିଲୁଥିଲା। ତ ବଡ଼ ବଡ଼ ଭଲ୍ ଭଲ୍ ଜାଗା ମାନକେ ବୁଲି ବି ଯିମା, ବ୍ଲଗ୍ ଭିଡ଼ିଓ ମାନେ ବି ବନାମା, ଯେ ଟାଇମ୍ ଟିକେ ଆର୍ ମାସ 2 ମାସ ପରେ ମିଲବା। ତ ଫାଇନାଲି ବ୍ଲଗ୍ ମାନେ ଆସବା, ଦେଖବ। ଆଉ ଏବେ କାଣା ହଉଛେ କି କାମ ଟିକେ ବେଶୀ ହେଇଯାଉଛେ ବୋଲେ ମୁଇଁ ବ୍ଲଗ୍ ବି ଭିଡ଼ିଓ ବନେଇ ନି ପାରବା ନା ଭାଇ। ତ ତାର୍ ଆଗରୁ କହେମି ଭାଇ, ଆମର୍ ଚ୍ୟାନେଲ୍‌କେ ଯଦି ନୂଆ ଆଇଛ ବୋଲେ ଚ୍ୟାନେଲ୍‌କେ କରିଦିଅ ସବସ୍କ୍ରାଇବ୍। ଆଉ ଭିଡ଼ିଓ କେନ୍ତା ଲାଗ୍ବା ଯେ ଭିଡ଼ିଓ ଦେଖି ସାରିଲା ପରେ ଲାଷ୍ଟରେ କମେଣ୍ଟ ବକ୍ସରେ କମେଣ୍ଟ କରିଦେବ। ତ ଫାଇନାଲି ଇନର୍ ମୌସମ ଆଜକେ ବହୁତ ତାମାନେ ମେଘୁଆ ଅଛେ। ହ୍ୟାଲୋ ଗାଇସ୍, ଦେଖିପାରୁଥିବ କି ଯେନ୍ତା ପୁରା ମେଘଟା ପୁରା ଅନ୍ଧାର କରି ଆନଲାନ, ତ ବାଦଲ ଢାକି ଦେଇଛେ, ତ ବର୍ଷା ହେବାର 100% ତ ସମ୍ଭାବନା ଅଛି। ଯଦି ହେବା କି ନି କହି ନି ହୁଏ। ତ ଦେଖିପାରୁଥିବ, ଏଟା ସିମଲା ମିର୍ଚା ଜଗା ହେଇଛେ, ଜଷ୍ଟ ଆମର ଫାର୍ମର ଏଇଟା ଲେଫ୍ଟ ସାଇଡ୍‌ରେ। ତ ସେଇଟା ଅଛି ଯେନ୍ ବାଇନର ଟନା ହେଇଛେ, ହେଥିର ଭିଡ଼ିଓ ମୁଇଁ ଅଲରେଡ଼ି ବନେଇ ସାରିଛେଁ। ଆଉ ଦେଖ ଭାଇମାନେ, ଚାଲ ଏବେ ଯିମା ଆମର କୁର୍ମା। ଗାଇସ୍, ପୁରା ତାମାନେ ଏଟା ଦେଖିପାରୁଥିବ, ମେଘ ପୁରା ଏନ୍ତା ହେଇଛେ, ଏଟା ଦେଖିପାରୁଥିବ ନଜାରା। ତ ପବନ ବି ଟିକେ ଟିକେ ଏଟା ବହୁଛେ, ଦେଖିପାରୁଥିବ ଜଙ୍ଗଲ ଅଛି ପାଖେ। ଏଟା ସିମଲା ମିର୍ଚା ସେଟା ଜଗା ହେଲାନ, ଜରି ଟପା ହେଇଛେ, ଦେଖ ସେ ହେଟା। ତ ଫାଇନାଲି ଇଆଡ଼େ ବି ଜଗା ହେବାଟା ପାଇପ୍ ମାନେ ବିଛା ହେଲାନ, ଦେଖିପାରୁଥିବ। ଆର୍ ମେଘ ପୁରା କାଫି ଏନ୍ତା ଅଛି ଭାଇ, ବର୍ଷା ତାହେଲେ ଭଲ୍ ଲାଗତା। ତ ଇଟା ଯେନ୍ ଆମେ ଗୁଡ଼ା ବନେଇଥିନୁ, ଦେଖ ନୂଆ ଡିଜାଇନରେ, ଆଘ ଡିଜାଇନରେ ଦେଖିପାରବ କେନ୍ତା ଥିଲା। ତ ଏଟା ଏନ୍ତା ବନେଇଛୁଁ ବୋଇଲେ ଗଜ୍ ଦିଆ ହେଇଛେ ବୋଇଲେ ଇ ସାଇଡ୍ ଟିକେ ଦେଖିପାରୁଥିବ, ଏଟା ଡାଉନ୍ ହେଇଯାଇଛେ। ତ ଏଟା ଲେବୁଲ୍ କରମୁ, ଇହା ଜନେ ଅଛନ୍, ତାର ଉପରେ ବି ଏନ୍ତା ଛାଇ ଦେଇଛନ୍, ବର୍ଷା ହେଲେ ବି କିଛି ପ୍ରୋବ୍ଲେମ୍ ନି ହେଇପାରେ। ତ ଦେଖିପାରୁଥିବ ଏନ୍ତା ଏଟା। ତ ଏଇ ସାଇଡ୍ ନେ କାଣା କି ଏଇ ସାଇଡ୍ ବି ପାଲ୍ ଦେବାର୍ ପଡ଼ବା ଆମକୁ ଦୁଇ ତିନିଟା। ତ ଇନ ରାତି ରହେସୁଁ ଭାଇ, ଦେଖିପାରୁଥିବ ଏଟା ସିକ୍ୟୁରିଟି କରସୁଁ ଇନ। ତାମାନେ ଇଆଡ଼େ ଦେଖିପାରୁଥିବ ଜଙ୍ଗଲ ଅଛି ହେ ସାଇଡ୍। ଆର୍ ଇଟା ଅଛି ସେଟ୍ ଲମ୍ବା, ଦେଖିପାରୁଥିବ। ତ ଏଟା ବନା ହେଇଛେ, ଦେଖିପାରୁଥିବ, ଏଟା ବସ୍ତା ବସ୍ତି ସବୁ ଦିଆ ହେଇଛେ। ଏଟା ଦେଖ, ଏଟା ବେଡ୍ ଯେ ଇ ସାଇଡ୍ ଟିକେ ଡାଉନ୍ ହେଇଯାଇଛେ, ଦେଖିପାରୁଥିବ। ହେଲେ ବସଲା ଇ ସାଇଡ୍ ଟିକେ ଉପରେ ହେଇଛେ, ଇ ସାଇଡ୍ ଟିକେ ଡାଉନ୍ ହେଇଯାଇଛେ। ତ ଏଟା ଜନେ ଅଛନ୍, ଦେଖିପାରୁଥିବ, ଏମାନଙ୍କର ସାଙ୍ଗରେ ବନାମୁ। ଏ ଚାଲି ଚାଲି ଅଛନ୍ ଦେଖ। ଏ କୁକୁରା ମାନେ ଏଟା ଇଆଡ଼େ ଅଛନ୍, ଦେଖୁଥିବ ଗାଇସ୍, ଦେଖ କୁକୁରା ମାନେ। ତ ଲାଇଟ୍ ମାନେ ମୁଇଁ ଜାଲି ଦିନ, ଦେଖିପାରୁଥିବ ଏଇଟା। ଏ ଚାହା ଗିଲାସ, ଚାହା ପିଇସି ଏଥି। ଏଇଟା ଇନ ରଖିଦେମା। ତାର ଦେଖୁଥିବ ରାସ୍ତା ଗଲି ଅଛେ। ତାପରେ ସେହେଟା ଜଗା ହେଇଛେ ମିର୍ଚା, ଦେଖାନି ତମକୁ। ଏଇଟା ପାଇପ୍ ମାନେ ଦେଖିପାରୁଥିବ ଏଇଟା। ଏ ପାଇପ୍ ମାନେ ଦେଖିପାରୁଥିବ, ଏଇଟା ପକା ହେଲାନ, ଇନ କାଣା କାଣା ଜଗା ହେବା। ତ ଫାଇନାଲି ଟଙ୍ଗିଆ ଆନଲୁ କେଁ? ହେଁ? ଟଙ୍ଗିଆ ନି କଲେ କେନ୍ତା ସେ କାଟମା? ବୋଇଲେ ଗୁଟେ ସାଇଡ୍ ବଡ଼ ବଡ଼ଟା ଲାଗ୍ବା। ଗୁଟେ ସାଇଡ୍ ଡାଉନ୍ ହେଇଯାଇଛେ। ଇ ମକର ସାଙ୍ଗେ ବନାମୁ ଇହାଦେ, ଇଟା ଆଇଲେ ନା। ଚାଲ, ଇଞ୍ଜିନିୟର ପ୍ଲାନ୍ ହେବା ପୁରା। ବୁଝିଲ? କେନ୍ ଆଡ଼େ ଡାଉନ୍ ହେଇଛେ କହ ତ ବେଶୀ? ଯେ ଇଟା ଖୋଲି କରି କର୍ମା କେଁ? ହଁ? ଇ ସେ ଡାଉନ୍ ହେଇଛେ, ଇଟା ରସି, ଶୁନ ତ, ହେ ରସି କାଟଲେ ଯେ ହେବା। କାନା ନି, ଖୁଲି ହେବା ହୋ, ମୁଇଁ ଖୁଲିଦିନି। ଖୁଲିଥିଲ ଆର୍ ଭିତରେ ଫେନ୍ ବନ୍ଧା ହେଇଛି। ଭିତରଟା ବି ନି। ମୁଇଁ କାଣା ବୋଲଛେଁ କି ଟିକେ ଖସରେ ଦେଇକରି ହନ୍ତା କରିଦେମା କେ ବୋଲଛେଁ। ଟେକି ଦେମା ବୋଲଛେଁ। ଗେଡ଼ା ଗୁଟେ ଦେଲେ ହେଇଯିବା। ହେରା ନି ଖୁଲନ। ହେରା ନି ଖୁଲନ। ଏଇଟା ନି ଖୁଲେ କେନ୍ତା କର୍ମା? ହେନ ତଲ ଆଡ଼େ ବସନି, ଟିକେ ଉଞ୍ଚେ ଦେଖ, ଡାଉନ୍ ହଉଛି। ଟିକେ ଉଞ୍ଚେ ଦେଖ। ହଁ, ହେତ୍କି କରିଦେଲେ ହେଇଯିବା ଜଷ୍ଟ। ଗୁଟେ ଗେଡ଼ା। ହଁ, ମଝି ଦେ, ଇ ସାଇଡ୍ ଦେଇଦେଲେ ହେଇଯିବା। ଏ ଟଇଁହା ଗୁଟେ ଆନବ ଯେ ବଇନି ଯେ। କାଟି ଦେମା ଦିନ। ହଁ। ହେତି ଛିଲବା। ଏ କାଣା ହେ କି? ଗୁଟେ ସେ ଡାଉନ୍ ହେଇଛେ, ଭଲ୍ ନି ଲାଗବାର ବସବାର୍ ଲାଗି। ନି ହେଲେ ଗୁଡ଼ା ତ ପୁରା କାଫି ମସ୍ତ ଅଛି ଯେ। ଭଲ୍ ଦିଶୁଛେ ବି। ଖାଲି ବନାବାର ଅଛି। ଏ ମା, ମୋବାଇଲ ଖେଚି ଦେନି ନ। ମୋବାଇଲ ଖେଚି ଦେନି ନ। ଦେଖ, ଡାଉନ୍ ହେଇଛି କେତେ। ହେ ସେ ଡାଉନ୍ ହେଇଯାଇଛି ପର୍ଛା। ୟାର ଟିକେ ହାଇଟ୍ ହେଇଯିବା। ସବୁ ଘିଚମା କେଁ? ନାଇଁ ଘିଚୁନ, ଗେଡ଼ା ଗୁଟେ ଦେଇକରି ଖାଲି ଟେକି ଦେମା ନ। ବାଃ, ଏଇଟା ଇ କଟେ ଥିଲା ଦେଖ। ହଏ, ହଏ। କେତେ ଗଜ ବାହାରି ଗଲାନ, ଦେଖୁଛ କି ନି? ହେ ଟେକ ତ, ଟେକି କରି ହେ ଉପରେ ଲଗେଲେ ଠିକ୍ ହେବା। ଆରେ ତୋରା ତୋରା ଟିକେ ବାନ୍ଧମା ହୋ। ବସ୍ତା କେ? ସାଁପ ପଟିଆ ବୁଆ। ହଏ। ସାଁପ ପଟିଆ ତ ଏନକେ ନାଇଁ ଆସନ୍ତି। ହେନ ଲେପି ଯାଇଛେ ଟିକେ ଯାହା କଲେ ବି ହୋ। ହଁ, ହେନ୍ତା, ହେନ୍ତା। ହେନ ଗୁଟେ ଖୁତନା ଦେଲେ ଠିକ୍ ହେବା। ହେଁ? ଗୁଟେ ନି ଗୁଟେ ବୁଡ଼ି ଯାଉଛେ ଯେ ହୋ। ହେରା ସଲକାମା ଯେ ଗଜ ଦେମା ବଇନି କରି। ହେନୁ ଟେକବାର ପଡ଼ବା। କେନ୍ତା ବୋଲଛ, ମୁଇଁ ବୁଝି ନି ପାରନି। ଇ ଗଛ କେ ଘିଚନୁ। ଇଟା କେ? ହେ ତଲରଟା ହୋ। ଇଟା ବୋଲଛ? ନି ବୁଝି ପାରନି ମୁଇଁ। ତୁମେ ବୁଝାଲେ ଭଲ୍ କରି। ମୁଇଁ ଇ ଗଛ ଉପରେ ଲଦମା ବୋଲଛେଁ, ଇଟା ଟେକି କରି ଉପରେ ଥୁଇମା। ଓହୋ। ତାକ ତେ ଟେକି ଦେମି ହୋ। ସବୁ ଉଠି ଯାଉଛେ। ନାଇଁ, ନାଇଁ, ଗଛ ଦେମା ନ, ଗଛ ନାଇଁ ଦେଲେ ନାଇଁ ହୁଏ। ଗଛ ଗୁଟେ ଟଇଁହା ନେବ କେଁ କାଟି ନେବ। ଏତେ ଲମ୍ ହେଲେ ବି ହେବା, ଏତେ ଲମ୍ ଗଛ ହେ ମୁଡ଼ସାନୁ ଲାଗଲେ ହେବା, କାଏଁ ନାଇଁ ଇଟା ଦବେଇ ଦଉଛି। ବସୁତି ବସି ଦଉଛେ ଆରୁ। ଦିଆ ହେଇଥିଲା ଏଇନ ବୋ। ତ ଟଇଁହା ଧରି କରି ଆବାର କଥା ନି ହେଲେ ହୋ। ଟଇଁହା କେନ ଅଛି ଆମର ନାଇଁ? ହଁ। କଟରା ଟିନ୍ ତ ମୁଇଁ କହିଦେସି ତ। କଟରା ଅଛି। ହେଁ? କଟରା ଅଛି। କେନ ତୁମର ହେନ? ଆମର ହେନ ହେଲେ କେନ ଅଛି? କେନ ଅଛି? କେନ ଅଛି? କଟରା କେନ ଅଛି? ତ ଗାଇସ୍, ଦେଖିପାରବ, ଯେନ୍ଟା ରେଡି କରବାର ଥିଲା ସେଟା ଆମେ ରେଡି କରିଦେଇଛୁଁ। ଇ ସାଇଡଟା ଦେଖିପାରୁଥିବ, ଏଇଟା ତାର ମାନେ ଡାଉନ୍ ଥିଲା, ତ ଏଇଟା ଗଛ ଗୁଟେ ଦେଇଛୁଁ, ଦେଖ ଏଇଟା। ଆର୍ ରସିଟା ଲାଗା ହେଇକରି ଉପରେ ତାର ମାନେ ହନ୍ତା କରିଦେଇଛୁଁ। ତ ଦେଖିପାରୁଥିବ, ଇହାଦେ ପୁରା ସମାନ ଦିଶୁଛେ ଇନୁ, ଦୁରିଆ ନେ ଦେଖୁଛୁଁ, ଦେଖିପାରୁଥିବ। ସମାନ ଦିଶୁଛେ, ଦେଖ। ନି ହେଲେ ଆଗକେ କାଣା ହେଇଥିଲା କି ଇ ସାଇଡ୍ ପୁରା ଡେଙ୍ଗ୍ ହେଇଯାଇଥିଲା ଆର୍ ଇ ସାଇଡ୍ ତଲ୍ ହେଇଯାଇଥିଲା। ତ ଇଆଡ଼େ ଦେଖୁଛୁଁ ତମକେ, ଇଆ ଦେଖ, ରସି ବନ୍ଧା ହେଇଛେ ଏଇଟା ଗୁଟେ, ଆଉ ଏଇଟା ଗୋଟେ ରସି, ଇଆ ଗୋଟେ ରସି। ତ ଇ ଗଛ୍ ଟି ଏଇଟା ଯେନ୍ ଦେନୁ, ଇ ଗଛ୍ ଲାଗି ଏଇଟା ଟିକେ ହାଇଟ୍ ହେଲା, ଆଉ ଇଆଡ଼େ ସମାନ ଦିଶୁଛେ ଦେଖିଲେ, ଦେଖିପାରୁଥିବ ଏଇଟା। ତ ଫାଇନାଲି ଗାଇସ୍, ତ ରେଡି ହେଇଗଲା, ଦେଖିପାରୁଥିବ। ଦେଖ, ପୁରା ଇଆଡ଼େ ପୁରା ସମାନ ଦିଶୁଛେ, ଦେଖ, ପୁରା ବେଡ୍ ଲେଖାନ୍ ଦିଶୁଛେ। ତ ତୈୟାର ହେଇଗଲା ଭାଇ। ତ ବର୍ଷାର ଲାଗି ଇଟା ଦେଖିପାରୁଥିବ, ଇଆଡ଼େ ଭିତର ଆଡ଼େ ବି ଆରୁ ଜରି ଜୁରା ଦେବାର ପଡ଼ବା। ତ ବର୍ଷା ଦିନ ଆବାନ, ଆଜି ତ ବର୍ଷା ହେବା ବୋଲି ଲାଗୁଥିଲା। କାଁ ଖାସ୍ ଦେଖିପାରୁଥିବ। କିଆନେ କାଁ ଜଗାବା ଯେ। ତ ଦେଖିପାରୁଥିବ, ହେଲେ ରେଡ଼ି କରମୁ ଫାଇନାଲି। ତ ଆଉ ରେଡ଼ି କଲେ ଯେ ଗୁଟେ ସାଇଡ଼୍ ଡାଉନ୍ ହେଇଯାଇଛେ। ତ ଫାଇନାଲି ଗାଇସ୍, ଆମେ ଜଲ୍ଦି କାମରେ ଟିକେ ଲାଗି ଯାଏସୁଁ, ତାପରେ ତମକୁ ଫେର୍ ମିଲୁଛେଁ ଆର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓ ଥି। ତବ ତକ୍ ଜୟ ମା ସମଲେଇ, ଜୟ ମା ଘାସନ ଦେବୀ, ବନ୍ଦେ ମାତରମ୍, ଜୟ ହିନ୍ଦ।